ପାରୁଥିବେ ଚୋର ମୁହଁ କେତେ ଟାଣ ଥିସି ଯେ ଆପଣମାନେ। ହଁ। ଫାଲତୁ କଥା ନାଇଁ। ହଟ୍ ଚୋର ମୁହଁ, ହଟ୍ ଚୋର ମୁହଁ, ହଟ୍ ଚୋର ମୁହଁ। ହାଏ ଫ୍ରେଣ୍ଡସ୍, ଆଜି ମୁଇଁ ଯେନ୍ ଟପିକ୍ କହେବାକେ ଯାଉଛେଁ ହେଲା, ଏବେ ରିସେଣ୍ଟ ଅପଡେଟ୍ ନେ ଯେନ୍ ନ୍ୟୁଜ୍ ଚାଲିଛେ, ସେ ବିଷୟ ନେ କହେବାକେ ଯାଉଛେଁ ହେଲା। ଆଜିକାଲି ଯେନ୍ ପ୍ରକାର ଦୁର୍ବ୍ୟବହାର ଚାଲିଛେ, ସେ ବିଷୟ ନେ ନେଇକରି କହେବାକେ ଚାହୁଁଛେଁ। ବେଶୀ କିଛି କଥା ନାଇଁ କହିକରି ହେଲା, ପୁରା ଡାଇରେକ୍ଟ ମୁଦ୍ଦାକେ ଯିମା, ଡାଇରେକ୍ଟ ଚାଲ। ତ ଭିଡିଓକେ ଟିକେ ଦେଖୁନ୍ ହେଲା। ମୁଇଁ ଆପଣଙ୍କୁ ଭଲ କରି ଚିହ୍ନିଛେଁ। କାଣା ଚିହ୍ନିଛନ୍? କାଣା ଚିହ୍ନିଛେଁ? ଆପଣ କାଣା ପାଠ ପଢିଛନ୍ ମିଡିଆ କହନ୍ ତ? କେନ ଜର୍ଣ୍ଣାଲିଜମ କରିଛ ବାବୁ ତମେ? କାଣା ଦାଦାଗିରି କରି ଆସିଛ ଇନ? ହେଁ? କାଣା ଦାଦାଗିରି କଲି ସାର୍? ଆଉ କାଣା ମତେ ତମେ କାଣା କହୁଛ? ମାନେ ସରକାର କିଛି କାମ ଭଲ କାମ ନାଇଁ କରବାର? କରୁଛନ୍। ଆଉ ତମେ କାଣା ସରକାର ପରିବର୍ତ୍ତନ ଗଭର୍ଣ୍ଣମେଣ୍ଟ ଫେଲ୍ ଅଛେ? ସୁଭଦ୍ରା ସ୍କିମ୍ ଦ୍ୱାରା ବହୁତ ଲୋକ ଉପକୃତ ହଉଛନ୍, ସେଟା ତମେ କାଣା କହବା? ତ ଇ ଭଳିଆ ଘଟଣା କେନ୍ ଜାଗାନେ ଘଟିଛେ? ବେଲପଡ଼ାନେ ଘଟିଛେ, ଜାନଲ କି ନି? ତ ବିଡିଓ ଗୁଟେ ଏନ୍ତା ହିସାବେ ଇଂଲିଶ ଟକିଂ କରି କରି ଯେନ୍ତା ହିସାବେ କହୁଛନ୍ ଗୁଟେ ନ୍ୟୁଜ୍ ଚ୍ୟାନେଲ୍ ରିପୋର୍ଟର୍ସ ଗୁଟେକେ, ତ ତମେ ମାନେ ଦେଖି ବି ସାରିଥିବ ହେଲା, କେନ୍ ଭଳିଆ କଥା କହୁଛନ୍ ଯେ ହେଲା। ତ ଯେ ଆକ୍ଚୁଆଲି ସତ୍ ଲାଗି ଲଢ଼ସି କି ନି ହେଲା, ତାକେ ଏକା ଲୋକ୍ ମାନେ ସବୁ ଲୋକ୍ ଟାର୍ଗେଟ୍ କରସନ୍। ଏବେ ବର୍ତ୍ତମାନ ଷ୍ଟେଜ୍‌ନେ ଯେନ୍ଟା ଚାଲିଛେ କି ସେ ଲୋକକେ ବୋଲେ ଜେଲ୍ ଯିବା, ଏନ୍ତା ଭଳିଆ କଥାବାର୍ତ୍ତା ଚାଲିଛେ। ତ ମୁଇଁ ଏତ୍କି ଭିତରେ କାଣା କହେବାକେ ଚାହୁଁଛେଁ କି ଦେଖ, ମୋର୍ ସୌମ୍ୟା ଚ୍ୟାନେଲ୍ ଆକ୍ଚୁଆଲି ନମ୍ବର 1 ଚ୍ୟାନେଲ୍, ଜାନଲ କି ନି ହେଲା। ସବୁ ଲୋକ୍ ତାର୍ ଭିଡିଓକେ ବି ଦେଖସନ୍, ଜାନଲ କି ନି। ଆର୍ ସେ ଆକ୍ଚୁଆଲି ଯେନ୍ ଲଗେ ଅନ୍ୟାୟ ଅତ୍ୟାଚାର ହଉଛେ ବୋଲେ ହେଲା, ସେ ଜାଗାନେ ବୋଲେ ସିମ୍ପଲ୍ ଲୋକମାନେ ବହୁତ ସପୋର୍ଟ ଦେସନ୍ ସେମାନେ ହେଲା। ତ ଯେନ୍ ବି ନାଇଁ ଦେଖବାର୍ ମୋର୍ ସୌମ୍ୟା ଚ୍ୟାନେଲ୍ ବି ଦେଖନ୍ ଯାଇକରି ହେଲା, ବହୁତ ବଢ଼ିଆ ଲୋକ୍ ସେ ଲୋକ୍। ଆର୍ ଡାଇରେକ୍ଟଲି ସେମାନେ କଥା କହୁଛନ୍। ଆକ୍ଚୁଆଲି ଇ ଘଟଣା ଯେନ୍ଟା ହେଇଛେ, ସେଟା ଲୋକର୍ ପଏସା ପତର୍ ଯେନ୍ କଟି ଯାଇଛେ ହେଲା, କାର୍ ପଏସା ମାନେ 4000, 5000, ଆର୍ ବଡ଼୍ ବଜେଟ୍ ଯେନ୍ଟା ଆସୁଛେ, 10,000, 15,000 ଯେନ୍ଟା ମାନେ ଆସୁଛେ, ସେ ବଜେଟ୍ ମାନେ ତାକର୍ ଖାତାନେ ନାଇଁ ପଡ଼ବାର୍। ସେଥିର୍ ଲାଗି ମୋର୍ ସୌମ୍ୟା ଚ୍ୟାନେଲ୍ ଫାଇଟିଂ କଲା ଭଳିଆ କରୁଛନ୍ ହେଲା। ଯାହା କଥା ବି କହେଲେ ବେଲେ ସେଥିର୍ ଲାଗି ସେମାନେ ଆନ୍ସର୍ ଦଉଛନ୍। ସେଥିର୍ ଲାଗି ସେ ବିଡିଓ ଯେନ୍ତା ହିସାବେ କଥା କହୁଛନ୍, ଆପଣମାନେ ଭିଡିଓ ଦେଖବେ ହେଲା ଯାଇକରି ଫୁଲ୍ ଭିଡିଓ। ମୁଇଁ କାଣା କହେବାକେ ଚାହୁଁଥିଲି କି ହେଲା, ଇ ଭଳିଆ ଅତ୍ୟାଚାର ନାଇଁ ହେବା କଥା ହେଲା। ଲୋକ୍ କେତେ ପରିଶ୍ରମ କରି ପଏସା କମାବାର ଚେଷ୍ଟା କରୁଛେ, ଲୋକ୍ ଆରାମସେ ସେଟାକେ ଠକି ନେବାକେ କୋସିସ୍ କରୁଛେ। ତ ସେ ସତ୍ କଥା ଯେନ୍ କହୁଛେ ମୋର୍ ସୌମ୍ୟା ନ୍ୟୁଜ୍ ଚ୍ୟାନେଲ୍, ସେ ସତ୍ କଥା କହେବା ଲୋକକେ ଜେଲ୍ କାଏଁ ଯେ ହେବା, ଆପଣମାନେ କହନ୍ ହେଲା। ଆରୁ ମୁଇଁ ଗୁଟେ କଥା କହେବାକେ ଚାହୁଁଛେଁ ହେଲା, ସେ ଲୋକକେ ଜେଲ୍ ନାଇଁ ଏକା ହେବା କଥା ଭୁଲନେ ସୁଦ୍ଧା ବି, ଆର୍ ଜେଲ୍ ନାଇଁ ବି ହୁଏ। ତ ଗରିବ ଲୋକଙ୍କର ଆକାଉଣ୍ଟରୁ ପଇସା କଟି ଯାଉଛେ, ସେଇ ଗରିବ ଲୋକଙ୍କର କଥା ଯେତେବେଳେ ପଛରେ ଆସୁଛୁ, ଆଜ୍ଞା ଏଇ ପ୍ରକାର କଥା କହୁଛନ୍। ବୋଧେ ଆଜ୍ଞା କେନ୍ ଜାଗାରେ ବିଡିଓ ପାଠ ନାଇଁ ପଢ଼ିକରି ଗୁଣ୍ଡା ଗର୍ଦିର ପାଠ ପଢ଼ି। ତ ମୋର୍ ସୌମ୍ୟା ଚ୍ୟାନେଲ୍ ନେ ଯେନ୍ ଦାଦା ରିପୋର୍ଟିଂ କରସନ୍, ସେମାନେ ଆକ୍ଚୁଆଲି ଲାଇଭ୍ ଆସିକରି ବି କହେଲେ ଯେ ମୋକେ ଟାର୍ଗେଟ୍ କରସନ୍ ବୋଲିକରି। ତ ସେ ଲୋକ୍ କାହାକେ ଡରବା ଲୋକ୍ ନାଇଁ ସେ, ଜାନଲ କି ନି? ପୋଲିସ ହେଇଥାଉ, ବିଡିଓ ହେଇଥାଉ, ଯେ ହେଇଥାଉ, ପୁରା ଫଟାଫଟ ଯେନ୍ଟା ବି ଆନ୍ସର୍ ଦେବେ ହେଲା। ଆର୍ ଫଟାଫଟ ଏକା ଯେନ୍ କ୍ୱେଶ୍ଚିନ୍ ବି କରବାର ଅଛି କରିଦେସନ୍ ଫଟାଫଟ। ତ ସେ ଲୋକକେ ସପୋର୍ଟ ଫୁଲ୍ ମିଲବା କଥା। ଆର୍ ଆମର୍ ଓଡ଼ିଶାବାସୀ ପୁରା ବହୁତ ଭଲ୍ ହିସାବରେ ସପୋର୍ଟ କରସନ୍ ସେ ଲୋକକେ। ଆଉ ଯେନ୍ ବିଡିଓ ଯେନ୍ କଥା ମାନେ କହିଛନ୍, ହେଟା ଭଲ୍ କଥା ନାଇଁ ସେ ବୋଲବା କଥା। ଆକ୍ଚୁଆଲି ଗରିବ ଲୋକ ଠାନୁ ଯେନ୍ ପ୍ରକାର ପଇସା ପତର କଟି ଯାଇଛେ, ତ ରିପୋର୍ଟିଂ ବାଲେ ପର୍ଦାଫାଶ କରିଦଉଛନ୍, ତ ଟିକେ ଅପମାନର କଥା ନା କି ନି? ସେଥିର୍ଲାଗି ଫାଇଟିଂ କଲେ ନାଇଁ କାମ ଦେ। ଯେନ୍ଟା ବି ବୋଲେ ଅସୁବିଧା ହେଇଛେ, ସେଥିର୍ ସମାଧାନ କଲେ କାମ ଦେବା।